Everyone, welcome back to my new video. ଆର୍ ଭାଇ, ଆମର୍ ଯାଉଛେ ଆମର୍ ଜମିନ୍ କେ ଝାର୍ ଘିଚବା କାଜେ। ତ ଦେଖ, ଆମର୍ ଜମିର ଟିକେ ନର୍ମାଲ ଅଛେ, ମାନେ ଏବେ ଘାସ୍ ବଛା ତ ଗୋଟେ ଦୁଇଟା ସରିଗଲା ନା, ଏବେ ବାକି ରହିଲା ଆଉ ଦୁଇଟା। ଏଇଟା ଗୋଟେ ଅଛେ, ଏଇଟା ବେଶୀ ବଡ଼ ଅଛେ, ଆଉ ସେ ଆଡ଼କେ ସେ ଦୁଇଟା ଅଛେ ଛୋଟ ଛୋଟଟା। ତ ସେଟା କମ୍ପ୍ଲିଟ୍ ହେଲା ପରେ ଏଇଟା ମାରିଦେମା। ତ ଚାଲ, ସେ ଜାଗାନେ ଯେନ୍ଟା ଏବେ ଯେନ୍ଟା କରାହଉଛେ, ସେନେ ବି ଟିକେ ଯିମା ଆର୍ ଦେଖାମା କେନ୍ତା କାଣା ହଉଛେ ଯେ। ଦେଖ, ଏବେ ଆମେ ପାଣି ଲଗେଇଛେ, ପାଣି କେନାଲରେ ପାଣି ଚାଲିଛେ। ଦେଖ, ଯାଉଛି। ଆମର ଇଆଡ଼କେ ନେଇ ଦି, ତ ଆଗରୁ ହେତ୍କି ବେଲକେ ହେଇଯିବା ଭାବିକରି ନେଇ ଦେଇଥି ଡ୍ରେନ୍ଟା ଉଲ୍ଟା ହେବାର କଥା, ଉଲ୍ଟା ତ ନେଇ ହେଲେ ଇଆଡ଼କେ ଗୋଟେ ବି ପାଇପ୍ ଦେବାର କଥା, ପାଇପ୍ ନେଇ ଦେଇପାରେ। ତ ଇ ଜାଗାନେ ବି ଭାଙ୍ଗି କରି ଆର୍ ଥରେ ଦେଖ, ଏବେ ହୁଡ଼ା ଭାଙ୍ଗି ଦେଇଛେ ମୁଇଁ, ଏବେ ପାଣି ଯାଉଛି। ତ ଏନ୍ତା ସବୁ ପ୍ରୋବ୍ଲେମ୍ ଅଛି ଆମର୍ ଜମିର। ଆଉ ମୁଇଁ ଯେନ୍ଟା ଭାବିଥିଲି ସେଟା ତ ନେଇ ହେଇପାରଲା ଏ ବର୍ଷ, ମାନେ ଧାନ୍ ରୁପାବାର ଥିଲା, ଏନ୍ତା ମୋର୍ ପ୍ଲାନ୍ ଥିଲା, ହେଲେ ଘରେ ମନା କଲେ କି ଧାନ୍ ନେଇ ରୁପା, ମାନେ ପାଣିର ପ୍ରୋବ୍ଲେମ୍ ହେବା, ବର୍ଷା ନେଇ, ଏନ୍ତା କହିକରି ମନା କଲେ, ତ ସେଥିର୍ ଲାଗି ନେଇ ରୁଇ ପାରେ। ତ ଚାલો, ସେ ଜାଗାକେ ଯାଇକରି ଟିକେ ଭେଟ। ପାଏନ୍ ଠିକ୍ ଅଛେ। ଇଟା ତ 2 ଦିନ୍ ନାଇଁ ଲାଗେ ନା। ନାଇଁ ସରବାର୍। ରଫା ଆନି କରି ଆଇସି ଆର୍ ବାନ୍ଧିଦେବି। ଖୋବ୍ ଅଛେ ନାଇଁ ନା? ଓ, ଏ ଧାନ୍ ତିଲାଟା ଘିଚି ଦିଅ। ହଏ, ହିଆଡ଼େ ନାଇଁ ଘିଚ ନା। ହଏ, ହଏ, ହଏ। ଏ ତରା ତ ଧାନ୍ ନାଇଁ ନା। ହଏ, ହଏ। ଝରଲା ଦେଇ ଦେଇସି। ଝରଲା କାଁ? ନାଇଁ ରେ, ରୁପି ଦେଇଥିଲି। ପାଏନ୍ ଖୋବ୍ ହେଇଗଲା। ହେଁ? ଫ୍ରେଣ୍ଡ, ଦେଖ, ଆମର ପୁରା ଏଇଟା ସାଇଡ୍ ହାଇଟ୍ ଅଛେ, ଯେନ୍ ଏରିଆରେ ଯେନ୍ ପାଣି ଆସୁଛେ, ସେ ଏରିଆରେ ପାଣି ଆକ୍ଚୁଆଲି ପହଞ୍ଚି ନାଇଁ ପାରବା। ତାହେଲେ ଦେଖ, ଏଇଟା ମାନେ ଟିକେ ହେବାର କଥା, ଟିକେ ହାଇଟ୍ ଚଢ଼ବାର କଥା ପାଣି। ତ କେ ଜାଣେ, ସକାଲେ ହେବାର କଥା, ତ ସକାଲେ ହେଇଯିବା, ଦେଖିଦେମା। ଏବେ ଆଜି ତ, ଆଜ୍ ରାତି ତ ନି ଆସି ହେ, ଆସି ହେବା ଯେ ହେଲେ ବି ଏତ୍କି ଟାଇମ୍ ତକ୍, ରାତି 9 ବଜେ ତକ୍ କିଏ ଏତେ ୱେଟ୍ କରବା? ପାଣି ଲାଗିଛେ, ହେଲେ ଦେଖ, ସାଇଡ୍‌କେ ଲାଗିଛେ, ସେ ଯେନ୍ଟା ଏଇଟା, ସେ ଜାଗା ଟିକେ ନାଇଁ ଲାଗି ପାରବା। ତ ଚାଲୁ ଟିକେ, ଆଜି ନନ୍ ଷ୍ଟପ୍ ଟିକେ ଚାଲୁ। କିଏ କିଏ ଗୋଟେ ଆସିକରି ଆକ୍ଚୁଆଲି ବନ୍ଦ ଏକା କରିଦେବା, କାଏଁ ଯେ ସେ ଗାଁରେ ଏନ୍ତା ଗୋଟେ ଗୋଟେ ଅଛନ୍ କି ଏତେ ଇମ୍ପୋର୍ଟାଣ୍ଟ ନାଇଁ ଦିଅନ୍ ନାଇଁ ଲୋକର୍ ଜମିକେ, ତ କିଏ ଗୋଟେ ଆକ୍ଚୁଆଲି ଆସିକରି ବନ୍ଦ ଏକା କରିଦେବା, ସେଟାକେ ମୁଁ କିଛି ମାଇଣ୍ଡ ନାଇଁ କରେ। ବାକି ବନ୍ଦ କରବାଟା ଯିଏ ବି କରବା। ଭିଡ଼ିଓ ବେଶୀ ଲମ୍ବା କରବା ଲାଗି ନାଇଁ ଚାହେଁ, କାଏଁ ଯେ ହେନ୍ତା ବି ଭିଡ଼ିଓର ରିଚ୍ ଡାଉନ୍ ହେଇଯାଉଛେ। ଆଉ ଷ୍ଟାର୍ଟିଂ ଟାଇମ୍ ତ ଆମ ଗାଁର ଚାଷବାସ ସବୁ କିଛି ଦେଖ, କେନ୍ତା ପୁରା ମସ୍ତ ହରିୟାଲି ଅଛେ। ମୋର୍ ଚେହେରା ହିଁ ନାଇଁ ଦେଖ, ମୋର୍ ମୁହଁକେ ଦେଖ, ଆଖ୍କେ ଦେଖ, କାଣା କେନ୍ତା ହଉଛେ। ତ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଗଲା ମାନେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଆଗକେ ଏନ୍ତା ଭଲ୍ ଭଲ୍ କଣ୍ଟେଣ୍ଟ ଆଣିକରି ଆସବା କାଜେ ମୁଁ ଟ୍ରାଏ କରୁଛେଁ। ଦେଖ, ଆମ ଗାଁର ଚାଷ୍ ଟିକେ ଠିକ୍ ଅଛେ, ପାଣି ସବୁ କିଛି ସୁବିଧା, ଏତେ ବି ପ୍ରୋବ୍ଲେମ୍ ନାଇଁ। ମାନେ ଏ ବର୍ଷ କଥା, ଏ ବର୍ଷ ଏତେ ପ୍ରୋବ୍ଲେମ୍ ବି ନାଇଁ, ବର୍ଷା ବି ନର୍ମାଲ୍ ଅଛେ, ହେଲେ ଠିକ୍ ଅଛେ, ଚଲବା, କାମ୍ ଚଲିଯିବା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚାଲ ମିଲମା ନେକ୍ସଟ ଭିଡ଼ିଓ ନେ।